ହ୍ୟାଲୋ, ହାଏ, ନମସ୍କାର, ମୁଇଁ ଦୁର୍ବାସା ସ୍ୱାଗତ କରୁଛେଁ ଗୋଲ୍ଡେନ୍ ଫାର୍ମିଂ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜିର୍ ଇ ଭିଡ଼ିଓଟା ଖାଲି ନୂଆ ଚାଷୀ ଭାଇମାନକର୍ ଲାଗି, ଯେନ୍ ମାନେ 200ରୁ ଷ୍ଟାର୍ଟ କରବାର୍ ଲାଗି ଚାହୁଁଛନ୍, ତାକର୍ ଲାଗି ଇ ଭିଡ଼ିଓଟା ଆଜି। ଘର କେତେ ଦରକାର ପଡ଼ବା, ଚିକ୍ସରେ କେତେ ଖର୍ଚ୍ଚା ଲାଗ୍ବା, ଦାନା କେତେ ଖର୍ଚ୍ଚା ଲାଗ୍ବା, ତାପରେ ମେଡ଼ିସିନ୍ କେତେ ଖର୍ଚ୍ଚା ଲାଗ୍ବା, ଇଲେକ୍ଟ୍ରିକ୍ ବିଲ୍ କେତେ ଖର୍ଚ୍ଚା ଲାଗ୍ବା, ସେ ବିଷୟରେ ମୁଇଁ ଆପଣମାନଙ୍କୁ ଆଜି କହେମି। ଆର୍ ଚିଆଁ ବି ଯଦି ଆପଣମାନେ ଯଦି ଅର୍ଡ଼ର କରବେ, ଚିଆଁ ବି ଆପଣଙ୍କୁ ମିଲିଯିବା। ଆର୍ ଟୋଟାଲ୍ ଯେନ୍ସି ବି ପ୍ରୋବ୍ଲେମ୍ ହେଲା ଆପଣଙ୍କର ଫାର୍ମରେ, କୁକୁଡ଼ା ବିକବାର ହଉ କି ତାମାନେ କେନ୍ସି ବେମାର ବି ଆସଲା, ଆପଣ ଆମକୁ କଲ୍ କରବେ, ଆମେ ତାର ସଲ୍ୟୁସନ୍ ଆପଣଙ୍କୁ ଦେମୁ। ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା ଆଜି। ଆପଣ 200ଟା କୁକୁଡ଼ା ଷ୍ଟାର୍ଟ କରବାର୍ ଲାଗି ହେଲେ ଆପଣଙ୍କୁ 200ରୁ 300 ସ୍କୋୟାର ଫୁଟ ତକ୍ ଗୁଟେ ଘର ଦରକାର, ଯେନ୍ଟାକି ଚାଲ ହେଲେ ବି ଚଲବା, ଆଡବେଷ୍ଟର ହେଲେ ବି ଚଲବା, ଛାତ ହେଲେ ବି ଚଲବା। ଖରା ଦିନେ 300 ସ୍କୋୟାର ଫୁଟରେ 200 ରଖବେ ବୋଇଲେ ବହୁତ ବଢ଼ିଆ ହେବା। ଆର୍ ଯଦି ଶୀତ ଦିନେ 200 ସ୍କୋୟାର ଫୁଟରେ 200 ପିସ୍ ରଖବେ ବୋଇଲେ ଭଲ୍ ହେବା। ଖରା ଦିନ ଟିକେ ଗରମରେ ସ୍ପେସ୍ ଟିକେ ଦରକାର, ନାହେଲେ ଅଧିକା ତାମାନେ ଗରମ ହେଉଛି। 200ଟା କୁକୁଡ଼ା ଚାଷ୍ କରବାର୍ ଲାଗି ହେଲେ ଚିଆଁ ଆପଣଙ୍କୁ 200ଟା ଦରକାର, ଯାର୍ ରେଟ୍ ଏବେ ଅଛି 25 ଟଙ୍କା ଅଛି, ବୋଇଲେ ଆପଣଙ୍କୁ 5000 ଟଙ୍କା ଚିଆଁ ଲାଗ୍ବା। ଦାନା ଲାଗ୍ବା ଆପଣଙ୍କୁ, ଗୁଟେ କୁକୁଡ଼ା 3.5 କେଜି ଖାଇକିରି 1 କେଜି ବଡି ୱେଟ୍ ଗେନ୍ କରବା। ଆପଣଙ୍କୁ 700 କେଜି ଦାନା ଦରକାର 200 ପିସ୍ ଲାଗି। ଯଦି ଇଟାକେ 700କେ ଯଦି କମାମି ବୋଇଲେ ବି କମାଇ ହେବା। ଆପଣ ଯଦି ବାହାରିଆ ଖାଦ୍ୟ ତାକୁ ଦେଇପାରବେ ବୋଇଲେ ଆପଣଙ୍କରଟା ଏଇ 700 କେଜିରୁ କମି ବି ଆସବା। ଆପଣ ବାହାରିଆ ଖାଦ୍ୟ ଲାଗି ଦେଇପାରବେ, ଖୁଦ ଦେଇପାରବେ, ଘାସ ଦେଇପାରବେ, ତାପରେ ପତ୍ରକୁବି ଦେଇପାରବେ, ଆଜୋଲା ଦେଇପାରବେ, ବହୁତ ଭାତ ରାନ୍ଧିକରି ଦେଇପାରବେ। ଏଥିର୍ ଲାଗି ବହୁତ କଷ୍ଟିଂ କମିଯିବା। ଯଦି ଆପଣ ଖାଲି ଦାନାରେ ଯଦି କରବେ, 750 କେଜି ଦାନା ଖାଇଦେବେ ଆପଣ 80ରୁ 90 ଦିନ ଭିତରେ। ତାର୍ ବଡି ୱେଟ୍ ଆସବା 1 କେଜି ଆଭରେଜ୍, ଯଦି ଆପଣ ପ୍ରପର୍ ଦାନାରେ ଯଦି ରଖବେ ବୋଇଲେ। ଆର୍ ଯଦି ବାହାରିଆ ଖାଦ୍ୟ ଯଦି ଦେବେ, ଟିକେ ଲେଟ୍ ଲାଗ୍ବା ପ୍ରପର୍ ଗେନ୍ କରବାର୍ ଲାଗି। ଏ ତ ଦାନାର ଗଲା। ତାପରେ ମେଡ଼ିସିନ୍ ଲାଗ୍ବା ଆପଣଙ୍କୁ, 2000 ଟଙ୍କାର ମେଡ଼ିସିନ୍ ଲାଗ୍ବା। ମେଡ଼ିସିନ୍ ଭ୍ୟାକ୍ସିନ୍ ମିଶିକିରି 2000 ଟଙ୍କା ଭିତରେ ଖର୍ଚ୍ଚ ଲାଗ୍ବା। ତିନିଟା ଭ୍ୟାକ୍ସିନ୍ ଲାଗ୍ବା, ଯେନ୍ଟାକି ଆମର୍ 7 ଦିନରେ ଲାସୋଡ଼ା, 14 ଦିନରେ ଗମ୍ବୋରୋ, ଆର୍ 21 ଦିନରେ ଲାସୋଡ଼ା ବୁଷ୍ଟର। ତାପରେ ଅଦର ମେଡ଼ିସିନ୍ ଯେନ୍ଟା ଲାଗ୍ବା, ମଲ୍ଟିଭିଟାମିନ୍ ଗୁଟେ ଲାଗ୍ବା, ତାପରେ ବି କମ୍ପ୍ଲେକ୍ସ ଗୁଟେ ଲାଗ୍ବା, ତାପରେ ଆମର୍ ଆଣ୍ଟିବାୟୋଟିକ୍ ଗୁଟେ ଲାଗ୍ବା, ଆମର୍ କ୍ୟାଲସିୟମ୍ ଲାଗି ଓସ୍ଟୋବେଟ୍ ନେଇପାରବେ। ଇଟା ଆମର୍ ନର୍ମାଲ୍ ମେଡ଼ିସିନ୍ ଯେନ୍ଟା ସବୁଦିନ ଚାଲବା। ଆର୍ ଗୁଟେ ଗ୍ରୋଥ୍ ପ୍ରମୋଟର୍ ଲାଗି ଆମର୍ ଜି ପ୍ରୋମିନ୍ ନେବେ, ବଢ଼ିଆ ଗ୍ରୋଥ୍ ରହେବା ଜି ପ୍ରୋମିନ୍। ମେଡ଼ିସିନ୍ ବାବଦରେ ଇଟା 2000 ଟଙ୍କା ଗଲା। ଆପଣ ଖାତାରେ ଗୁଟେ ଲେଖୁନ୍, କାଲକୁଲେଟର୍ ଇଏ କରିକରି, କେତେ ହେବା ଖର୍ଚ୍ଚ ଆର୍ କେତେ ତାମାନେ ପ୍ରଫିଟ୍ ହେବା, ଆପଣ ଜାନିପାରବେ ଭଲସେ। ମେଡ଼ିସିନ୍ ଗଲା ଇଟା 2000 ଟଙ୍କା। ତାପରେ ଇଲେକ୍ଟ୍ରିକ୍ ଆମର୍ ବ୍ରୁଡ଼ିଂ ଯେନ୍ ଲାଗ୍ବା, ଲାଇନ୍ ବିଲ୍ 300 ଟଙ୍କା ଧରୁନ୍। ଆପଣ ତଲେ ବିଛାବାର୍ ଲାଗି ଆମର୍ ଭୁସା ହଉ କି ଖତ ଗୁଣ୍ଡ ହଉ, ଯେନ୍ଟା ବି ହେଲେ ଲାଗ୍ବା, ସେଟା 500 ଟଙ୍କା ଧରୁନ୍। ତାପରେ ଅଦର ଖର୍ଚ୍ଚା ଧରିଥାଉନ୍ 1000 ଟଙ୍କା। ଏମିତି ଟୋଟାଲ୍‌କେ ହିସାବ କରିଦେଲେ ଆମର୍ 34,000 ଟଙ୍କା ଖର୍ଚ୍ଚା ଲାଗୁଛେ। 34,000 ଟଙ୍କା ଖର୍ଚ୍ଚା ଲାଗୁଛେ। ବୋଇଲେ ଗୁଟେ ପିସ୍ କୁକୁଡ଼ାକେ ଆମର୍ 34,000 ହରଣ 200 କଲେ ଆମର୍ କେତେ ହଉଛେ? 170 ଟଙ୍କା ପର୍ ପିସ୍‌ରେ ଆପଣ ଖର୍ଚ୍ଚା ହେଲା। କେତେ ଟଙ୍କା ଖର୍ଚ୍ଚା ହେଲା? 170 ଟଙ୍କା ପର୍ କେଜିରେ, ପର୍ ପିସ୍‌ରେ। ଆପଣଙ୍କର 200 ପିସ୍ ଅଛନ୍, ଆପଣ ଧରି ନଉନ୍ 10ଟା ମର୍ଟାଲିଟି ବି ହେଇଗଲା, ଆପଣ ପାଖେ ରହେଲା 190 ପିସ୍। 190 ପିସ୍ ଯଦି ରହେଲା ବୋଇଲେ, ଆପଣଙ୍କର ତ 3.5 କେଜି ଦାନା ଖାଇଛନ୍, ଆଭରେଜ୍ 1 କେଜି ଆସ୍ବା, ବାଧ୍ୟ 1 କେଜି ଆସ୍ବା। ପ୍ରଫିଟ୍ଟା ଆପଣଙ୍କର ବିକବାର ଅନୁସାରେ ଆପଣଙ୍କର ପ୍ରଫିଟ୍ଟା ରହେବା। ଯଦି ଆପଣ ଯଦି 190 କେଜିକେ ଯଦି 250 ଲେଖାଁ ଯଦି ବିକି ପାରବେ ବୋଇଲେ ଆପଣଙ୍କର 47,500 ଟଙ୍କା ହଉଛେ। ଆପଣଙ୍କର ଖର୍ଚ୍ଚା କେତେ ଆସିଥିଲା? 34,000। ବୋଇଲେ ଆପଣ ନେଟ୍ ପାଇପାରବେ 13,500 ଟଙ୍କା, 250ରେ ଯଦି ହୋଲସେଲ୍ ରେଟ୍ରେ ଯଦି ବିକିବେ ବୋଇଲେ। ତାର୍ନୁ ଯଦି ଆପଣ ଯଦି ଅଧିକା ବିକି ପାରଲେ, 280ରେ ଯଦି ବିକି ପାରଲେ, 190 କେଜିକେ 280 ଲେଖାଁ ଯଦି ବିକି ପାରଲେ, 53,200 ଟଙ୍କା ହଉଛେ। ଆପଣଙ୍କର ଖର୍ଚ୍ଚା କେତେ ଲାଗିଥିଲା? 34,000। 34,000ରୁ 280 ଯଦି କାଟିଦେବେ ବୋଇଲେ, 53,200ରୁ 34,000 ଯଦି କାଟିଦେବେ ବୋଇଲେ, ଆପଣଙ୍କର ନେଟ୍ ପ୍ରଫିଟ୍ ରହୁଛେ 19,200 ଟଙ୍କା। ଆପଣ ଯଦି ଲୋକାଲରେ ଯଦି 350 ରେଟ୍ରେ ଯଦି ବିକି ପାରବେ ବୋଇଲେ, ଆପଣଙ୍କର ହଉଛେ 66,500 ଟଙ୍କା। ଆପଣଙ୍କର ଖର୍ଚ୍ଚା କେତେ ଥିଲା? 34,000। 66,500 ମାଇନସ୍ 34,000 କରିଦେଲେ ଆପଣ 32,000 ଟଙ୍କା 200 ପିସ୍ରେ ପାଇପାରବେ। ଯଦି ଆପଣଙ୍କୁ ଯଦି ପର୍ ମନ୍ଥ ଯଦି ଇ ହିସାବରେ ଯଦି ଇନକମ୍ ଆନବାର ଅଛେ, ଆପଣଙ୍କୁ ତିନିଟା ବ୍ୟାଚ୍ କରବାକେ ପଡ଼ବା। 200 200ର, 200 ଲେଖାନ୍ ତିନିଟା ବ୍ୟାଚ୍ କରବାକେ ପଡ଼ବା। ପହଲା ମାସ ଗୁଟେ ବ୍ୟାଚ୍ ଛାଡ଼ବେ, ସେକେଣ୍ଡ ମାସ ଗୁଟେ ବ୍ୟାଚ୍ ଛାଡ଼ବେ, 3 ନମ୍ବର ମାସ ଗୁଟେ ବ୍ୟାଚ୍ ଛାଡ଼ବେ। 3 ନମ୍ବରଟା ଯେତେବେଲେ ପକାବେ, ଇଆଡ଼େ 3 ମାସ ହେଇଯିବାନ। ପହଲା ଯେନ୍ଟା ପକେଇଥିବେ, 3 ମାସ ହେଇଯିବାନ। ଆପଣ ଯେନ୍ ଅନୁସାରେ ବିକି ପାରବେ, ସେ ଅନୁସାରେ ସବୁ ମାସ ଆପଣଙ୍କର ସେଇ ହିସାବରେ ଇନକମ୍ ଆସ୍ବା। ସେଥିର୍ ଲାଗି ଆର୍ ଡେରି ନାଇଁ କରୁନ୍, ଜଲ୍ଦି କୁକୁଡ଼ା ଫାର୍ମ ଷ୍ଟାର୍ଟ କରୁନ୍। ଚିଆଁ ଆମକୁ ଅର୍ଡ଼ର ଦଉନ୍, ଆପଣଙ୍କୁ ଆମେ ବସ୍ରେ ଡେଲିଭରି ଦେମୁ। ଆର୍ କେନ୍ସି ବି ଯଦି ଅସୁବିଧା ହେଲା ବୋଇଲେ, ମେଡ଼ିସିନ୍ ଲାଗି କି ଦାନାର୍ ଲାଗି କୌଣସି ଯଦି ଅସୁବିଧା ହେଲେ ଆପଣ ଆମକୁ କଲ୍ କରବେ, ଆମେ ତାର୍ ଉପାୟ ଆପଣଙ୍କୁ କହେମୁ। ଯଦି କୌଣସି ଯଦି ବେମାର୍ ଯଦି ଲାଗଲା, କୌଣସି ଯଦି ଭ୍ୟାକ୍ସିନ୍ ଯଦି ଦେବାର୍ ଯଦି ତରିକା ନାଇଁ ଜାନଲେ କି କାଣା ଯଦି ଅସୁବିଧା ହେଲା ଆପଣଙ୍କୁ, ଆପଣ ଆମକୁ କଲ୍ କରବେ ଡାଇରେକ୍ଟ, ଆମେ ସବୁବେଲେ ଆପଣଙ୍କର କଲ୍ ରିସିଭ୍ କରମୁ। ଆର୍ ଆପଣଙ୍କୁ ଯେନ୍ସି ବି ଅସୁବିଧା ଥିବା, ଆମେ ତାର୍ ସଲ୍ୟୁସନ୍ ବାହାର କରିକିରି ଆପଣଙ୍କୁ ଦେମୁ। ରହୁଛେଁ, ନମସ୍କାର, ଜୟ ଜଗନ୍ନାଥ। ଯଦି ଭିଡ଼ିଓଟା ଆମର ଭଲ୍ ଲାଗଲା, ଆପଣ ମାନେ ଆମର ଗୋଲ୍ଡେନ୍ ଫାର୍ମିଂ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆର୍ ସେୟାର କରବେ।